କୁହାଯାଏସି ଯେ ଓଡ଼ିଶାର ରହସ୍ୟ ଆଜି ବି ଓଡ଼ିଶା ମାଟି ତଳେ ଦବିକିରି ଅଛେ। ସେଟା ଖଣ୍ଡଗିରି, ଉଦୟଗିରି ହଉ କି ଜଗନ୍ନାଥ ପୁରୀ ହଉ, ସବକର ପଛେ କିଛି ନା କିଛି ରହସ୍ୟ ଲୁଚିକି ଅଛେ। ଉଦାହରଣରେ ଜଗନ୍ନାଥ ପୁରୀ ମନ୍ଦିରକେ ହିଁ ନେଇଯାଅ। ପାଖେ ଆଖେ ଯେତେ ଧ୍ୱଜ ଅଛେ, ସବୁ ଗୁଟେ ଆଡ଼େ ଉଡ଼ଲା ବେଲେ ମନ୍ଦିରର ଧ୍ୱଜ ଠିକ୍ ତାର ବିପରୀତ ଆଡ଼େ ଉଡ଼ୁଥିସି। ଏନ୍ତା ହେବାର କାରଣ ଆଜି ତ କେହି ବି ଜାନି ନାଇଁ ପାରବାର୍ ତେ। ବାକି ଆଜି ଆମେ ଜଗନ୍ନାଥ ଶ୍ରୀକ୍ଷେତ୍ରକେ ନାଇଁ ଯିବାର୍। ଆଜି ଆମେ ଯାଉଛୁଁ ଗୁଟେ ଏନ୍ତା ଜାଗାକେ, ଯାହାର ରହସ୍ୟ 1400 ବର୍ଷ ପୁରୁଣା। ଯେନ୍ ଜାଗାରେ ପ୍ରଭୁ ଜଗନ୍ନାଥ 144 ବର୍ଷ ତକ୍ ପାତାଳୀ ହେଇକି ରହିଥିଲେ, ଆଉ ଯେନ୍ ଜାଗାରେ ପ୍ରକୃତି, ଆସ୍ଥା ଆଉ ଇତିହାସର ମିଳନ ହେସି, ସେ ଜାଗାର ନାଁ ହଉଛେ ପାତାଳୀ ଶ୍ରୀକ୍ଷେତ୍ର। ପହଲା ଯେତେବେଲେ ଶୁନଲି ଇ ଜାଗା ବାବଦରେ, ମତେ ତ ବିଶ୍ୱାସ ହିଁ ନି ଲାଗୁଥି। ସବୁ କଥାମାନେ ବଢ଼େଇ ଚଢ଼େଇ କରି କହୁଥିବେ ବୋଲି ଭାବୁଥିଲି। ଗୁଟେ ବି ସଲିଡ୍ ପ୍ରୁଫ୍ ନାଇଁ ମିଲୁଥି। ବାକି ଇ ବାବଦରେ ଆଉ ଟିକେ ଭଲସେ ଜାନବାର୍ ଲାଗି ମୁଇଁ ଆଉ ମୋର୍ ତିନିଟା ସାଙ୍ଗ ବାହାରି ଆସୁ ବଲାଙ୍ଗୀରରୁ ସୋନପୁର ଡିଷ୍ଟ୍ରିକ୍ଟର କୋଟ ସମଲେଇ ଗାଁକେ। ତ ଏବେ ମୁଇଁ ଅଛେଁ କୋଟ ସମଲେଇର ମେନ୍ ଗେଟ୍ ଠାନେ, ଏଟା ଦେଖିପାରୁଥିବ, ଏଟା ଅଛି। ଆଉ ଇନୁ ପାତାଳୀ ଶ୍ରୀକ୍ଷେତ୍ର ମାତ୍ର 1.5 କିଲୋମିଟର ଅଛି। ଏଟା ପାତାଳୀ ଶ୍ରୀକ୍ଷେତ୍ର ଆକ୍ଚୁଆଲି ଏଇ ଗାଁର ଅଣ୍ଡରରେ ଆଏସି। ଆମେ ଏବେ ଯିମୁ, ହେନକେ ଯିମୁ। ଏ ପାହାଚ ଚଢ଼ି ଚଢ଼ି ଆଇଲା ହେନକେ। ଆକ୍ଚୁଆଲି ଇନ ଦୁଇଟା ରାସ୍ତା ଅଛେ, ଆଉ ପାତାଳୀ ଶ୍ରୀକ୍ଷେତ୍ରକେ ପଶୁନ୍ ସାର୍କେ ଗୁଟେ ଲେଫ୍ଟ ସାଇଡ୍କେ ଆସବ। ଲେଫ୍ଟ ସାଇଡ୍ରେ ଗୁଟେ ରାସ୍ତା ଅଛେ, ଯେନ୍ଟା ଜିଗଜାଗ ଟାଇପ୍ର ରୋଡ୍ଟେ ଅଛେ, ସେନୁ ସିଧା ଗାଡ଼ି ଆନିକି ଉପରକେ ଆସିପାରବ। ଆଉ ଯେ ତଲେ ବି ଗୁଟେ ରାସ୍ତାଟେ ଅଛେ, ଯେନ୍ଟା ସିଧା ତାମାନେ ସିଢ଼ି ଦେଇକି ଚଢ଼ବାର୍ ପଡ଼ବା ଉପରକେ। ଆମେ ଏବେ ଉପରକେ ଆସିଛୁଁ, ବାକି ଫେର୍ ଯିମୁ ତଲକେ, ସିଢ଼ି ଚଢ଼ିକରି ଆସମୁ। ଏ ସିଢ଼ି ଚଢ଼ବାର୍ ଗୁଟେ ଅଲଗା ମଜା ଅଛି। ଯଦି ବାଇକ୍ରେ ଇନକି ଆସୁଛ, 2 ନମ୍ବର ଗିୟରରେ ହିଁ ଆସ, ନାଇହେଲେ ଯଦି ତାନୁ ଇଆଡ଼େ ସିଆଡ଼େ ଟିକେ ହେଲା, ହେଲେ ଗାଡ଼ି ରହେଲା, ବାଟେ ରହିଯିବା, ସ୍ଲିପ୍ ହେବା। ତାହେଲେ 2 ନମ୍ବର ଗିୟରରେ ପୁରା ପରଫେକ୍ଟରେ ଚଢ଼ବା। ଏଟା ସବୁ ପଥର ମାନେ ଇନ କାମ କରୁଛନ୍, କାଁ ପଥର ଏଟା ଯେ ତ ନାଇଁ ଜାନି, ବାକି ଯାହା ବି ହେବା ସବୁ ମନ୍ଦିରରେ ଲାଗ୍ବା ଏଟା। ଇନ କାମ ଧାମ ଚାଲିଛେ, ଟିକେ ସାଉଣ୍ଡ ଆସୁଥିବା, ଭଏସ କ୍ଲିୟର ନି ଆସି ପାରୁଥିବା। ଏଟା ଯେତେ ଅଛେ ସବୁ ପଥର ମାନେ ଇନ ପକେଇଛନ୍ ଆଉ କାମ କରୁଛନ୍। ବହୁତ ହି ସୁନ୍ଦର ହିସାବେ ତାମାନେ ଗୁଟେ ପଥରକେ ଏତେ ବଢ଼ିଆ ବନେଇ ଦଉଛନ୍ ଇନ ଯେ ନିକେ। କାମ ବଢ଼ିଆ କରୁଛନ୍, ପୁରା ମସ୍ତ। ଆଉ ଭଲ୍ ଲାଗୁଛେ ପୁରା, ପୁରୀ ଜଗନ୍ନାଥ ଭଳିଆ ଫିଲିଂ ଆସୁଛେ ଏବେକା। ଧୀରେ ଧୀରେ କରି ଜଗନ୍ନାଥ ଶ୍ରୀକ୍ଷେତ୍ର ଭଳିଆ ପାତାଳୀ ଶ୍ରୀକ୍ଷେତ୍ର ବି ଦିଶି ବସବା। କେବୁ ଏଟା କାମ ଧାମ ଷ୍ଟାର୍ଟ ହେଲା ନା ରେ? କାମ କେବୁ ଷ୍ଟାର୍ଟ ହେଇଛେ ବୋଲେ? ହଁ? 3 ମାସ। ତ ଫାଇନାଲି ପହଞ୍ଚି ଗଲୁ ଆମେ ଏଟା ପାତାଳୀ ଶ୍ରୀକ୍ଷେତ୍ରକେ। ପଛାଡ଼େ ଦେଖିପାରୁଥିବ ରଥ ତିନିଟା ଅଛି, କେନ୍ଟା କେନ୍ କେନ୍ ରଥ ତ ଆପଣମାନଙ୍କୁ କହେବାର୍ ଏକା ନି ପଡ଼େନ। ଆଉ ଏବେକା ଏନୁ ପାହାଚ ଚଢ଼ମୁ, ସିଢ଼ି ଅଛେ, ସିଢ଼ି ଚଢ଼ମୁ, ତାପରେ ଉପରକେ ଯିମୁ, ସବୁ କିଛି ଭିଡ଼ିଓ ବତାମି। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁଥ। ଜୟ ଜଗନ୍ନାଥ। ଭଗବାନର ପହଲା ଦର୍ଶନ ଟିକେ ମିଲିଗଲା ଇନ। ମୁଡ଼ିଆ ମୁଡ଼ି ଟିକେ ମାରମା ଇନ। ଏବେ ଚଢ଼ବାରଟା ଷ୍ଟାର୍ଟ କଲୁନ ଉପରକେ, ଅଧା ବାଟ ଆସିଛୁ। ତ ଇନ ଭିଡ଼ିଓ ବନେଇତେ ଯିମି ଆଗକେ ଆଗକେ। ଇନକେ ଆସଲା ପରେ ଗୁଟେ ତ ଜିନିଷ ଜାନି ପାରିଲି ଯେ କିଛି ତ ଶକ୍ତି ଅଛେ ଇନୁ। ଅନୁଭବ ହଉଥିଲା ଗୁଟେ ଆଧ୍ୟାତ୍ମିକ ଶକ୍ତି, ଗୁଟେ ସ୍ପିରିଚୁଆଲ ପାୱାର। ଆଉ ଇନର୍ ଲୋକାଲ ମାନକୁ ପଚରାଲା ପରେ ଜାନଲି ଇନର୍ ଇତିହାସ କାଣା ଯେ। ତ ପାତାଳୀ ଶ୍ରୀକ୍ଷେତ୍ରର ଇତିହାସଟା ଷ୍ଟାର୍ଟ ହେସି ଆଜିରୁ ପାଖାପାଖି 1600 ବର୍ଷ ଆଗରୁ, ମସିହା 426ରେ। ଯେତେବେଳେ ରକ୍ତବାହୁ ବୋଲି ଗୁଟେ ଶତ୍ରୁ ଜାନିପାରିଲା ଯେ ପୁରୀର ମନ୍ଦିରର ରତ୍ନଭଣ୍ଡାରରେ ବହୁତ ଧନରତ୍ନ ଅଛେ ଆଉ ଭଗବାନଙ୍କର ମୂର୍ତ୍ତିରେ ଗୁଟେ ଆଧ୍ୟାତ୍ମିକ ଶକ୍ତି ଅଛେ, ତ ସେ ଯୋଜନା କଲା ଯେ ପୁରୀକେ ଆକ୍ରମଣ କରବାର୍ ଲାଗି। ହାଲତ ତ ଇହାଦେନୁ ଖରାପ ହେଇ ବସଲାନ। ଇହାଦେ ଆହୁରି ଉପରକେ ବି ଚଢ଼ବାର ଅଛି, ପୁରା ଉପର ତକ୍। ସେତେବେଳେ ପୁରୀର ମହାରାଜ ଥିଲେ ଶୋଭାନବ ଦେବ, ଯିଏକି ଆଗରୁ ଜାନି ଯାଇଥିଲେ ଯେ ରକ୍ତବାହୁ ଆକ୍ରମଣ କରବା ବୋଲିକି। ଆଉ ଗୁଟେ ଯୋଜନା କଲେ ଯେ ରକ୍ତବାହୁ ଆକ୍ରମଣ କରବାର ଆଗରୁ ପ୍ରଭୁଙ୍କର ମୂର୍ତ୍ତିକେ ନେଇକିରି କେନ ଗୁଟେ ଲୁଚେଇ ଦିଆଯାଉ। କେତେ ବାଟ ଅଛେ ଭାଇ? ହଁ, ହଉ। ଭକ୍ତମାନେ ପ୍ରଭୁଙ୍କର ମୂର୍ତ୍ତିକେ ନେଇକିରି ଜଙ୍ଗଲ ଭିତରେ ଭିତରେ ଆସଲା ପରେ ପହଞ୍ଚିଲେ ତ୍ରିକୂଟ ପର୍ବତକେ, ଯିନ ଗୁଟେ ଗୁମ୍ଫା ଭିତରେ ପାତାଳି କରିକି ପ୍ରଭୁକେ 144 ବର୍ଷ ତକ୍ ଗୁପ୍ତ ହିସାବରେ ପୂଜା ପାଠ କାର୍ଯ୍ୟକ୍ରମ କରାଯାଉଥିଲା। ଏଟା ଗୁଟେ ଭଲ୍ କାମ କରିଛ, ରସି ଲଗେଇଛନ୍ ଇନ, ରସି ଧରିକିରି ଆରାମସେ ଯାଇ ହେବା, ଟିକେ ସପୋର୍ଟ ମିଲବା। ତାରପରେ ସମୟ ଆସଲା ଯଯାତି କେଶରୀର, ଯିଏକି ସେ ସମୟରେ ପୁରୀର ରାଜା ଥିଲେ। ସେ ପାତାଳୀ ଶ୍ରୀକ୍ଷେତ୍ରକେ ଆସିକିରି ବ୍ରହ୍ମ ପଦାର୍ଥର ଖୋଜ କରିକି ପୁରୀର ମନ୍ଦିରକେ ପୁନଃ ଆରମ୍ଭ କରିଥିଲେ। ସପୋର୍ଟ ନି ଥିଲେ ମୁଇଁ ଚଢ଼ି ନି ପାରତି ଭଳି ଲାଗୁଛେ ମତେ। ବାଡ଼ିର କେ? ବାଡ଼ିର ସପୋର୍ଟରେ ଏତେ ଦୂର ଆସିଯାଇଛେଁ। ନୁ ଆଗକେ ଆସି ଚାଲି। ଯେତେ ଆଇଛୁଁ, ହେତ୍କି ଆଗକେ ଆଉ ଯିବାର ଅଛେ। ଦେଖୁଁ, ଜଗନ୍ନାଥ ମହାପ୍ରଭୁ କେତେ ଦୂର ନଉଛନ୍। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଏବେ ପାତାଳୀ ଶ୍ରୀକ୍ଷେତ୍ରରେ ଗୁଟେ କି ଦୁଇଟା ଗୁମ୍ଫା ନାଇନ, ସବୁ ମିଶିକିରି 22ଟା ଗୁମ୍ଫା ଅଛି। ଆଉ ଯଯାତି କେଶରୀ ବ୍ରହ୍ମ ପଦାର୍ଥକେ ନେଲା ପରେ କେହି ବି ଜାନି ନାଇଁ ପାରୁଥିଲେ ଯେ ଭଗବାନକେ ରଖା ହେଇଥିଲା କେନ୍ ଗୁମ୍ଫାରେ। ଅଧା ବାଟ ତକ୍ ଇଟା ଆସିଛୁଁ, ଆଉ ପୁରା ହାଲତ ଖରାପ ହେଇଗଲାନ ଇହାଦେ। ତାରପରେ ସମୟ ଆସଲା ମସିହା 1970। ପଣ୍ଡିତ ସତ୍ୟନାରାୟଣ ରାଜଗୁରୁ ନାମକ ଜଣେ ଐତିହାସିକ ଖୋଜି, ଯିଏକି ପୁରାତନ ଇତିହାସର ଖୋଜ କରୁଥିଲେ, ସେ ଆସଲେ ପାତାଳୀ ଶ୍ରୀକ୍ଷେତ୍ରକେ। ଆଉ ସେନ ଖୋଜାଖୋଜି କଲା ପରେ ପ୍ରଭୁକେ କେନ୍ ଗୁମ୍ଫାରେ ରଖାଯାଇଥିଲା, ସେଟା ସେ ସୁନିଶ୍ଚିତ କରିଥିଲେ। ଏଇଟା ଭକ୍ତମାନେ ଯେତେ ଆସିଛନ୍, ସବୁ ପଇସା ମାନେ ପିଟି ପିଟି ଯାଉଛନ୍। ଇହାଦେ ତ ଯେତେ ଚଢ଼ିଛୁ, ତାର ମାନେ ରଫ୍ ରୋଡ୍ ଯେନ୍ଟା, ଟ୍ରେକିଂ ରାସ୍ତା ଯେନ୍ଟା, ହେତେ ଆଏନ। ଇତାର ପରେ ପୁରା ପ୍ଲେନ୍ ରାସ୍ତା ଅଛି। ଇହାଦେ ପୁରା ଆରାମସେ ଯାଇପାରବ। ତ ଏଇଟା ହଉଛେ ସେ ଆଇକନିକ୍ ପଏଣ୍ଟ, ଯେନ ବହୁତ ଲୋକ୍ ଫଟୋ ଫୁଟା ଆଏସନ୍ ଆଉ ଛାଡ଼ସନ୍। ହାଏ। ବାବୁ। ହାଏ। ତଳୁ ପୁରା, ପୁରୀ ତଳୁ। ପୁରା ତଳୁ ବା, ସେ ପାହାଚରୁ ଆଉ। ବାବୁ ଆମର। ହଁ। ତଳୁ ଘିଚି ଘିଚି ଆନି ପକାଲା ତା ଦାଦାକେ। ତମର ବାବୁ କି ନାତି? ଏ ନାତି। ନାତିଟା। ଇଆଡ଼େ, ଇଆଡ଼େ ଦେଖ, ଦେଖ। ବାବୁ, ହାଏ। ହାଏ, ହାଏ କରିଦିଅ। ହାଏ। ଦେ, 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 ହଁ, ହଁ। ଦେ, ଦେ, ଦେ। ଏମିତି ଦେଖ, ଦେଖ। ହଁ, ଦେଖ। ହଲେଇ ଦେ, ହାତ ହଲେଇ ଦେ, ହାତ ହଲେଇ ଦେ, ହାତ ହଲେଇ ଦେ, ହାତ ହଲେଇ ଦେ। ହାତ ହଲେଇ ଦେ। ତ ଫାଇନାଲି ପହଞ୍ଚି ଗଲୁ ସେ ଗୁମ୍ଫାକେ। ଇହାଦେ ବଢ଼ିଆ ଲାଗୁଛେ, ଭଗବାନର ଟିକେ ଦର୍ଶନ କର୍ମା। ତ ଏବେ ଏଇଟା ଆମେ ଫିରୁଛୁ ମନ୍ଦିର ଗୁମ୍ଫା ଭିତରକେ ଯାଇଥିଲି, ଆଉ ସେନ ଉପରେ ସବୁ ଜାଗାରେ ଏନ୍ତା କଏନ୍ ମାନେ ପଶିଛନ୍ ଭକ୍ତମାନେ ଯେତେ ଅଛନ୍। ତାରପରେ ବାଦୁଡ଼ ମାନେ ବି ବହୁତ ଅଛନ୍। ବୋଇଲେ ଇହାଦେ କାଁ ହେଲା, ଗୁଟେ ଦୁଇଟା କପଲ୍ ଯାଇଥିଲେ ହେନକେ, ତ ସେନ ତ ଲେଡ଼ିଜଟା ଯେନ୍ ଥିଲେ ଯାଉଥିଲେ ସିଧା ସିଧା ଭିତରକେ, ଉପରକେ ନି ଦେଖୁଥିଲେ ସେ। ତାଙ୍କର ହଜବେଣ୍ଡ କହିଲେ, "ଉପରକେ ନି ଦେଖ, ହେଲେ ଉପରକେ ଯେତେବେଲେ ଦେଖିଦେଲେ ବାଦୁଡ଼ି ମାନେ, ସେ ପୁରା ବହୁତ ଡରିଗଲେ। ସେନ ପୁରା କାନ୍ଦି କୁନ୍ଦା ପକଉଥିଲେ ପୁରା। ମୁଇଁ ତାଙ୍କୁ କହିଲି, "ନେଇଯାଅ, ନେଇଯାଅ, ଭିତରକେ ନେଇଯାଅ" ବୋଲିକିରି କହିଲି ଯେ, ବାହାରକେ ନେଇଯାଅ ବୋଲି କହିଲି ଯେ, ସେ ଭଗବାନକେ ପୁରା ଦେଖିକିରି ଏକା ଯିମି ଯେନ୍ତା ହେଲେ ବି ବୋଇଲେ। ତାଙ୍କର ଡର ଥିଲା, ଡର ଲାଗୁଥିଲା ତାଙ୍କୁ, ଫିର୍ ବି ସେ ଗଲେ ଭିତରକେ, ଭଗବାନକେ ଦର୍ଶନ କଲେ। ଇଟା ହଉଛେ ରିଏଲ୍ ଭକ୍ତର ଚିହ୍ନା। ଇଟା ଥିଲା ଆମର୍ ଜର୍ଣ୍ଣି, ଛୋଟ ଭିଡ଼ିଓଟେ ଥିଲା। ମେହନତର ଫଲ୍ ଆପଣଙ୍କର ଲାଇକ୍ ସବସ୍କ୍ରାଇବରେ ହିଁ ମିଲବା ମତେ। ତ ଯଦି ଭିଡ଼ିଓଟା ଯଦି ଭଲ୍ ଲାଗୁଛେ ବୋଇଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିବେ। Thank you, bye. କେନ୍ତା ଲାଗଲା ବଡ଼ମା? ଭଲ୍ ଲାଗଲା ତ? ଏଟା, ହଁ। ଆଗରୁ ଆସିଥିଲ କି ନାଇଁ? ତୁମର ବୟସକେ ଦେଖିଲେ ବଢ଼ିଆ ଚଢ଼ିଛ। ଦଉଡ଼ି ଲାଗିଛେ। ହଁ। ଦଉଡ଼ି ବାନ୍ଧିଛନ୍, ନଉଛନ୍। କାଁ ନାଇଁ ଯିମା? ନାଇଁ, ନାଇଁ, ମହାପ୍ରଭୁକେ ଦେଖବାର କଥା ନା ଟିକେ। ମହାପ୍ରଭୁ ନେଲେ ଯେ ଆସି ପାରମି ବାବୁ। ମହାପ୍ରଭୁ ନେଲେ ସେ ଯାଇ ପାରଛୁ। ସେ ଦଉଡ଼ି ବାନ୍ଧିଛନ୍, ଲଗେଇଛନ୍। ସୁଖ, ଦୁଃଖ, ଦୁଃଖ କିଛି ନାଇଁ। ସବୁ ମହାପ୍ରଭୁ।